ଚୈତ ମାସର ଦଶମୀ ଦିନ ପେଟାହାଣ୍ଡିଙ୍କର ଏବଂ ଡର ତ ଏମିତି ତର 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 ଆଜ୍ଞା ମୁଇଁ। ହଁ, ହଁ। କାଇଁ ବୋଲବା, କାଟା କଣ୍ଟା ଛାଲୁଥାଇ କାତି କଣ୍ଡା ନ ଲାଗଇ। ଧରି କାନ୍ଦରି କାତି ଅଣ୍ଟାରେ ବାନ୍ଧି ଗଉଡ଼ ଏଲାବାରରେ କମଲ ଗଉଡ଼ ଏଲାବାରରେ କମଲ। ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ନାଟଗୁରୁ ଦେଖବାର ସବୁ ଦର୍ଶକ ଭାଇ ଭଉଣୀ ମାନକୁ କୃଷ୍ଣା ତରଫରୁ ଜୁହାର। ତ ଆମେ ଆଇଲୁଛେ ଗୋଟେ ଜାଗାନେ, ନବରଙ୍ଗପୁର ଜିଲ୍ଲା, ଡୁଙ୍ଗରିଗୁଡ଼ା ଗାଁ ଥାନେ, ଯେନ୍ଟା କି ଇ ଜାଗାନେ ଗୋଟେ ଆମର ଦେଶିଆ ଐତିହାସିକ ଗୋଟେ ଷ୍ଟୋରି ନେଇକରି ଗୋଟେ ଜାଗା, ଇ ଜାଗାନେ ନାଟ ଗୋଟେ କରିଦେଲେ, ଯେନ୍ଟା କି ପେଟାହାଣ୍ଡି ବୋଲିକରି। ତ ଶୁଣବାକେ ମିଲଛେ, ଆମେ ତ ନାଇଁ ଜାନଲାର, କିନ୍ତୁ ବହୁତ ଦିନ ଲେ ଆମେ କାହାଣୀ ମାଧ୍ୟମ ନେ ହଉ କେମିତି ଟିକେ ଶୁଣି ଆଇଲୁଛେ ଯେ ହେଟା ରିଅଲ ଷ୍ଟୋରି ଉପରେ ଆଧାରିତ ଆଏ ବୋଲିକରି। ତ ଚାଲା, ହାଇ ଯେନ୍ ରଚନା କରିଲେ ତାକର ଗୁରୁ ଯେନ୍ ଆଏ, ଆର୍ ଯେନ୍ ହାଇମନ୍ ଯେନ୍ ରଚନା କେ ଏବେ ବର୍ତ୍ତମାନ ସୁଦ୍ଧା ଚଲାଇବା ଅଛି, ତାକର ସଙ୍ଗେ ଆମେ ଇ ବିଷୟ ନେ ଅଲପ ଡିସ୍କସନ୍ କରବୁ। ଆର୍ ଆମର ସାମନାନେ ଗୁରୁ ଜଣେ ଅଛେ, ତାକର ସଙ୍ଗେ କଥା ହେବୁ। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ତମର ପରିଚୟ ଟିକେ ଆମର ଦର୍ଶକ ମନକେ ଟିକେ କୁହା। ପରିଚୟ? ହଏ। ଆଜ୍ଞା, ଆମର ଗାଁ ପୂଜାରୀଗୁଡ଼ା, ଡଙ୍ଗରିଗୁଡ଼ା ଜିପି। ଆଜ୍ଞା। ଝରିଗାଁ ବ୍ଲକ। ଆଜ୍ଞା। ନବରଙ୍ଗପୁର ଜିଲ୍ଲା। ଆଚ୍ଛା। ତମର ନାଁ ଆଜ୍ଞା? ମୋର ନାଁ ଆଜ୍ଞା ସିନ୍ଧୁ ବୋଲୁଆ ଆଜ୍ଞା, ସିନ୍ଧୁ। ଆଚ୍ଛା, ଆଚ୍ଛା। ସିନ୍ଧୁ ଭତ୍ରା। ହଏ, ହଏ। ହେଲେ ତମର ଗାଁ କୋନ୍ତି ବୋଲଲା ଆଜ୍ଞା? ପୂଜାରୀଗୁଡ଼ା ଆଜ୍ଞା। ପୂଜାରୀଗୁଡ଼ା। ଏଇ ଡଙ୍ଗରିଗୁଡ଼ା ଜିପି? ଡଙ୍ଗରିଗୁଡ଼ା ଜିପି। ହଁ, ହଁ, ହଁ। ବୋଲେ ପୂଜା ଡଙ୍ଗରିଗୁଡ଼ା ଯେ, ଏଇଟା ପୂଜାରୀ ସାହି ବୋଲବା କଥା। ଆଚ୍ଛା, ଆଚ୍ଛା। ହେଲେ ତମର ପାଠ ସାଠ କେତେ ପରା ପଢଲା? ମୁଇଁ ତ ପାଠ ଟା ତକ ନାଇଁ ପଢେ ଆଜ୍ଞା, 3 କ୍ଲାସ ପଢି ରହିଲି। ହଁ, ହଁ, ହଁ। 3 କ୍ଲାସ ଏବେ। ଆଚ୍ଛା। ଆଗର ପାଠ ତ ନାଇଁ। ହଏ। ଏଟା ମାଷ୍ଟର ମାନେ ମକେ 5 କ୍ଲାସ ବନାଇ ଦେଲା। ହେଲେ ମାନେ ମାଡ ଏନ୍ତି ବେଲା ଭୟଙ୍କର ମାଡ ଆଜ୍ଞା। ତମର ଟାଇମର କଥା। ହଁ, ଏଇ ବାଟ ଜଙ୍ଗିଆ ମାନକେ ଦେବାଟ ବାଟ ଗୁଛେବାର, ଆମେରିକା ଡାନ୍ସ ପିଟବାର, ଛାଡ଼ି ଦେଲି ପାଠ କେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲେ ଘରେ ଫ୍ୟାମିଲି ମେମ୍ବର କେତେ ଲୋକ ପୁରା? ଆମର ଘରେ ପିଲାମାନେ ଅଛେ ଆଜ୍ଞା ତିନିଟା। ଆଚ୍ଛା। ଗୋଟେ ପିଲା କାଦେ ସେଇ ସିଟଲା କରିଦେଲି। ଆଚ୍ଛା। ଦୁଇଟା କାଦେ ଦେଲା ବୋଲୁ, ଗୋଟେ ପିଲା ବାଚଲା ଅଛି। ଠିକ୍। ଭୁବନେଶ୍ୱର ସ୍କୁଲ ନେ ଅଛି। ଆଚ୍ଛା, ଆଚ୍ଛା। ଆଉରି ଗୋଟେ ନନୀ ପୋନାର ଗାଁ ଦିଲିଛି। ହଁ, ହଁ। ହଁ। ତମର ବୟସ କେତେ ପୁରା ହେଇସି? ମୋର ବୟସ ଆଜ୍ଞା ଗୋଟେ 55 ପୁରା ହେଲା। ଆଚ୍ଛା, ଆଚ୍ଛା। ହେଲେ ଆଜ୍ଞା, ବେଶୀ କଥା ନାଇଁ କରି ମୁଇଁ ତମକୁ ସର୍ଟକଟ ନେ ଗୋଟେ କଥା ଗୋଟେ ପଚାରିବି। ହଁ ଆଜ୍ଞା। ଦେଖ ଆଜ୍ଞା, ତମେ ଗୋଟେ ନାଟ ଗୋଟେ ଶିଖାଇଲା ଯେ ତମର ଗାଁ ଏକା ବୋଲ ନେ? ଆଜ୍ଞା, ଆଜ୍ଞା। ପେଟାହାଣ୍ଡି ବୋଲି। ପେଟାହାଣ୍ଡି। ଶୁଣବାକେ ମିଲଛେ ଯେ ହେଟା ରିଅଲ ଘଟଣା ବୋଲିକରି କହେବା, ଏଟା ସତ୍ କଥା କି? ଏଟା ସତ୍ କଥା ତ ବୋଲତେ ଆଗଲେ ଏଟା କରତେ ଆଇବେ ଆଜ୍ଞା, ନାଇଁ? ଆଚ୍ଛା, ଆଚ୍ଛା। ଏସୁକେ ମୁଇଁ ତ ନାଇଁ ଜାନେ, ନାଟ ଶିଖବାଟା ନା ଜାନେ, ମୋର ଦାଦି ମେନେ ଜର ଲାଇ ଭିତରେ। ଆଚ୍ଛା। ହଁ, ବୋଲେ ତିନ୍ ପାର୍ଟ ହେଲା ବି ନାଟ। ଆଜ୍ଞା। ଆଉ ଏଇଟା ଏଇ ନାଟ କେ ବଜେଇ କରି ରଖଲାଇଛେ ବେ। ଗୋଟେ ଗୁରୁ ଗଲେ ଗୋଟେ, ଗୋଟେ ଗୁରୁ ଗଲେ ଗୋଟେ। ଆଚ୍ଛା। ମୋର ତାହେଲେ ଆଜ୍ଞା ତିନିଟା ଗୁରୁ ଗଲେ ଏବେ। ଗଲେ ଏବେ। ହଁ, ଛାଡ଼ି ଦେଲା ଏମିତି 4-5 ବରଷ ହେଲେ ଏଇଟା କାହାରି ଭିତରେ ଗୋଟେ କାଇ ଦେବୀ ଅଛି, କାଇଟା ଅଛି ହେଲେ ନାଇଁ। ଆଚ୍ଛା, ଆଚ୍ଛା। ଆଉ ଏକା ଲୋକେ ଏମିତି ଉଚାର ଯେ ଗୋଟେ କଥା ଶୁଣବାକେ ମିଲଛି ଆଜ୍ଞା, ମାନେ ଇ ଯୋଉ ଡୁଙ୍ଗରିଗୁଡ଼ା ଗାଁ ଥାନେ, ତମର କୁସୁମଗୁଡ଼ା ଥାନେ, ଆଜ୍ଞା। ପେଟାହାଣ୍ଡି ଛଡ଼ା ଆଉର ଅନ୍ୟ ନାଟ ନାଇଁ ଶିଖେତ ବୋଲିକରି ଶୁଣା ଶୁଣି, ଇଟା ସତ୍ କଥା କି? ଏମିତି ତ ବୋଲବା ଆଜ୍ଞା, ଶିଖଲା ଗାଁ। ତାର କାରଣ କାଏ? କଣ ଜାନେ ଆଜ୍ଞା, ସେଟା ତ ଜାନକେ ନାଇଁ ସେ। ତମେ ଦେଖା, ତମେ ଗୁରୁ ଆସ, ତମେ ଜାଣିତେ ରେ ବାସ, ତିନିଟା ଗୁରୁ ଗଲା ପଛେ ଯଦି ତମେ ଆଇଲା ଚାଷ, ମାନେ ତମେ ତ କିଛି ହାଇତରେ ସୂତ୍ର ଜାଣି ରେ ବାସ, ନା? ବୋଲୁଆତ ନାଇଁ ଆଜ୍ଞା, କୋନ ଗାଁ ନେ ବାଲିଖେଲା ନାଟ ଶିଖଲେ ସେ, ଏଇ ଗାଁ ନେ ରୁଜା ନାଟ ନାଇଁ ଚଲେ ବୋଲୁଆତ। ଆଚ୍ଛା। ଆର ଯୋନ ଗାଁ ନେ ପେଟାହାଣ୍ଡି ଶିଖଲା, ଏଇ ଗାଁ ନେ ଫନେ ଶିଖଲେ ଫନେ ଏଇ ନାଟ ନା ବୋଲସି ଅଛି, ଏଇଠି ନାଟ ଯାଇସି ଅଛି। ଏଇଟା ଏଇ ଭିତରେ ତାଙ୍କର ସବୁ ଲୋକର ରହସ୍ୟ ଲାଗଲା, ମା ବହିନୀ ସବୁ ଲୋକର ଶ୍ରଦ୍ଧା ଅଛି କାଇନେ ଭିତରେ। ଆଚ୍ଛା। ନାଇଁ ଆସବାଟା, ଦେଖବାଟା, ବୋଲଲା ହରା। ଏମିତି କରି ଏଇ ନାଟଟି ଏକା ଚାଲସି ଅଛି ଏଇ ଗାଁ ନେ ଗାଁ ନେ। ଯେ ଇ ନାଟ କେ ଆଜ୍ଞା, ଷ୍ଟାର୍ଟିଂ କୋନେ କରିଲା? ଇ ନାଟ କେ ଆଜ୍ଞା, ମୁଇଁ ଆଗରଲେ ଶୁନବାଟା। ହଏ। ପ୍ରଥମେ। ହଏ। ଏମିତି ବୁଗୁର୍ଲିଆ ମାନେ ଗୀତ ଗାଇତାରଲା ମାନେ ଆଜ୍ଞା। ବୁଗୁର୍ଲିଆ ବୋଲେ? ବୁଗୁର୍ଲିଆ ବୋଲେ ଡୁଙ୍ଗୁରୁ ବାଜା ଧରିକରି ବୁଲବାଇ ନାଇଁ, ବୁଗୁର୍ଲିଆ ମାନେ। ଆଚ୍ଛା, ଆଚ୍ଛା। ଏ ବାଟେ ଗୋଟେ ବାଟେ କାପି ରବା ଗୁମ ଗୁମ, ହଁ, ହଁ, ଗୁମ ଗୁମ, ଗୁମ ଗୁମ କରବାଇ ନାଇଁ। ହଁ। ଏଇଟା ଶୁନଲା ମାନେ ଆମର ବଟ କରି ଗୋଟେ ଗୁରୁ ରହିଲା ମୋହନ ଚନ୍ଦ୍ର। ଆଚ୍ଛା। ଆଉ ମୋହନ ଚନ୍ଦ୍ର ଶିଖେଇଲା ତାକର ଗାଁ ନେ। ହଁ। ହେଲେ ମୋହନ ଚନ୍ଦ୍ର ଆର୍ ମତିରାମ। ହଁ। ତାକର ଲୋକ ବାକ ଆଇ ପଡଲା, ସେ ବନ୍ଧୁ ବାନ୍ଧବ ଏମିତି କିଛି ଫେନେଇ ରେସି। ଆଚ୍ଛା, ଆଚ୍ଛା। ଆଇ ନାଟ କେ ଦେଖିକରି ଆମର ଗୁରୁ ନେ କଳାକାର ଲୋକ ତ ଶୁନଲା, ଶୁନଲା ରେ ଆର୍ ଅଲଗା ରଚନା କରଲା। ଆଚ୍ଛା। ଏ ମାନେ ଯାଇକରି ଆର୍ ଏତାନଲେ ଆର୍ ବୁଝିକରି ଆସିକରି ଆର୍ ସତ୍ୟ ହେ କି ନୁହେଁ, ସତ ଘଟଣା ହେ କି ନାଇଁ ବୋଲିକରି ଆର୍ ଦେଖି ଆସିକରି ଏ ଲେକର ଗାଁ, ଚିକଲି, କୁମଲି, ଦାରନା, ବେଡ଼ା, ଅଟକ କୁମଲି ବୋଲଲା ହରା ସବୁ ବାଟଲେ ବୁଲି ଆସିକରି ଆର୍ ଏ ଆର୍ ଗୀତ କରିଦେଲା। ହଁ। ଆଇ ନାଟ ତାନ୍ତା ନାଇଁ ନା ମାନି, ଇ ନାଟ ତାନ୍ ସବୁ ଡିଟେଲ ରହିଗଲା। ଏ କର। ତମର ଇ ନାଟ ଆଜ୍ଞା ପ୍ରକୃତ ନେ ରଚନା କୋନ କରିରଲା? ରଚନା ଆଗେ ମୋହନ ଚନ୍ଦ୍ର କରଲା ଆଜ୍ଞା। ତମର ଗୁରୁ ଆଏ? ଆମର ଗୁରୁ ନୁହେଁ, ଆମର ଗୁରୁ ଗୁରୁ ବଲଲା ପରା। ହଏ, ତମର ଗୁରୁ ଆକା। ହଏ, ଆମର ଗୁରୁ ଆକା। ତମର ଗୁରୁର ଗୁରୁ। ଗୁରୁ। ଯେ ପ୍ରକୃତ ଘଟଣା ବଲବା। ହଏ, ପ୍ରକୃତ ଘଟଣା, ଏଇଟା ସତ। ଏଇଟା କୋନ୍ ଥିର ଷ୍ଟୋରି ଆଜ୍ଞା? ପଦେ କାମକେ ଆମର ଦର୍ଶକ ମନକେ ଟିକେ ବୁଝେଇ କରି କହେବାସ୍ କି? ଆଜ୍ଞା, କହିବି ଆଜ୍ଞା। ନାଇଁ, ଯେନ୍ତା ଜାନଲି ସେଇଟା କହିବି ଆଜ୍ଞା, ନାଇଁ। ଏଇଟା ତ ପୁରାଣ ନୁହେଁ କି ଶାସ୍ତ୍ର ନୁହେଁ, କିଛି ନୁହେଁ, ନାଇଁ, ଏଇଟା ସତ ଘଟଣାଟା। ନାଇଁ। ଏଇଟା ତ କୁମୁଲି ଗାଁ ନେ ପେଟାହାଣ୍ଡି। ଏଇଟା ନବରଙ୍ଗପୁର ଜିଲ୍ଲାର? ନବରଙ୍ଗପୁର ଜିଲ୍ଲାର ଘଟଣା ଏଇଟା। ଆଚ୍ଛା। ହଁ। ବୋଇଲେ ଇଟା ଗୋଟେ ନବରଙ୍ଗପୁର ଅଛି, ଇଟା ଚିକଲି ଚକ୍ ବୋଲିକରି ଅଛି। ଚିକଲି ଚକ୍ ଭିତରେ କି ଯିବାର ଆଜ୍ଞା। ଆଚ୍ଛା, ଆଚ୍ଛା। ଦୁଇଟା କୁମୁଲି ଅଛି ଆଜ୍ଞା, ଏଇ ଲାଗେ। ସାନ କୁମୁଲି, ଗୋଟେ ବଡ କୁମୁଲି। ଆଚ୍ଛା। ହଁ। ଆଉ ଏଇ କଙ୍ଗାର ମାନେ ଲାଗି କଣ କଙ୍ଗାର କୁମୁଲି ନାଁ ଦେଲେ, ନାଇଁ, ଆଗେ ରହିଲେ ଏନ୍ତି ଲୋକମାନେ, ଏବେ ତ ନିହାତି ଏନ୍ତି ଲୋକମାନେ। କଙ୍ଗାର କୁମୁଲି ନାଁ ଦେଲେ। ଏଇ ଗାଁ ଭିତରେ ତିନି ଭାଇ ପେଟାହାଣ୍ଡି ପରସୁରଲା ମାନେ। ଆଚ୍ଛା। ଏଇ ଗାଁ ନେ ଏକା ଏଇ କୁମୁଲି ଗୋଡ଼ ଫୋନ କଲା। ତ ଖୁବେ କେନ୍ଦା ରହିଗଲା, ସେ ଆଜ୍ଞା, ଖୁବେ କେନ୍ଦା ତ ଆମେ କହିକେ ନା ପାରେ, ଯେନ୍ତା ଖାତା ନି ଆସେ, ଯେନ୍ତା ନାଁ ଆସେ, ହେଟା କହି ଅଛି। ତାକର ତାନଲେ ପାଠ ଶିଖଲେ ମାନେ ଆଗର ପାଠ ରଙ୍ଗ ମାଟନ ବୁଇ ତାନ ଶିଖବାଟା ନେ। ଏଟା ତ ଏବାର କଥା ନୁହେଁ, 1800 ଅନର କଥା ଏଟା। ଆଚ୍ଛା। ହଁ। ବୋଲେ ଯେନ୍ତି ଜୟପୁରିଆ ରାଜାର ଲା ବିକ୍ରମ ଦେବ, ଏଇ ବେଲାର ଘଟଣା ଏଟା। ରାଜା ଦିନର କଥା। ରାଜା ଦିନର କଥା ଏଟା। ଆଚ୍ଛା। ହେଲେ ତାକର ଲାଗଲେ ପାଠ ସାଠ ପଢ଼ାଇଲା, ଶିଖଲା ନେ ଏମନ। ତାର ପଛେ ଯନ୍ତ୍ର ମନ୍ତ୍ର ବଲବାଟା ନେ। ଯାଦୁ ବିଦ୍ୟା ବୋଲେ। ଯାଦୁ ବିଦ୍ୟା ବଲଲା ପରା। ତୁଇ ତ ଗୋଟେ ବିଦ୍ୟା ଦିରେ ବାବୁ, ତ ଗୋଟେ ଜିନିଷ ଗୋଟେ ଦିରେ ବି। ହଁ। ତୁଇ କୋନି ଲଗେ ଗଲେ ଫେନେ ତୋକେ କିଛି ନାଇଁ, ପାଙ୍ଗନ କି ନାସନ କି ନାଇଁ, ଆର୍ ତୋକେ କୋନି କିଛି କରକେ ନାଇଁ ପାରେ। ହଁ। ବୋଲିକରି ଗୁଣି ଗାରେଡ଼ି ହିସାବ ନେ ଏମାନକେ ଶିଖେରଲା। ହଁ। ଏଟାର ଲାଗି ଜିତତେରଲା ଏମାନେ ଫେନେ। ଆଚ୍ଛା। ଆରେ ଏଇ ମନ୍ତ୍ର ଫେନେ ଏନ୍ତି ବେଲେ ଖଟତେରଲା। ଆଚ୍ଛା। ଏନ୍ତି କେତେକ ବର୍ଷ ରହିଗଲା, ନାଇଁ? ହଁ, ହଁ। ତାର ପଛେ ଏମାନେ ତ ଅଲଗା ପ୍ରକାର ଲୋକ, ନାଇଁ? ମଦ ସୁର ଖାଇବାର ମାନେ, ଆରେ କାଏ କାଏ, ଏଇଟା ତ ଏନ୍ତି ଲେଖା ହାତେ, ସାଙ୍ଗବାଟା ନାଇଁ। ହଁ। ଆରେ ଖନିଆ ପାତି ଆନକେ ମିଲେଲେ ମାତ୍ର ଧନ ଚୋର ନୁଆତ ମାନେ ଆଜ୍ଞା, ଆରେ କିଛି ନୁଆତ ମାନେ ଖାଲି ଖନିଆ ଏକା ଆନବାଟା। ହଁ, ଏ ଜାତିରଟା ଏ ଜାତି, ଏ ଜାତିରଟା ଏ ଜାତି। ଠିକ, ଠିକ। ମାନେ ମାଇଜି ରସିଆ ପରା ଲୋକ। ମାଇଜି ରସିଆ ପରା ଲୋକ। ହଁ, ହଁ, ହଁ। ନା, ସେଟା ଜବରଦସ୍ତ କରି ଘିଚି ଟାଣି କରି ଆନବାଟା ନାଇଁ। ହଁ। ଏନ୍ତି ରହୁ ରହୁ ଆଇଛି ଗୌଡ଼ ଘର ତାକର ଗୁରୁ ଭିତର କାକେ ଲାଗେ ଗୋଟେ ଅକିଆ ଫୋନ ବୋଲୁଆ ତ ନାଇଁ। ହଁ। ଅକିଆ ଫୋନ କରଲା। ଏଇ ଦିନ ଲେ କମଲୁ ସଙ୍ଗେ କିନ୍ତି, ଓହୋ, ଗିଆଡ଼ ଫୋନ ମୋର କଥା ନା ମାନଲେ, ମୁଇଁ ତ ଭଲ ରାସ୍ତା, ଭଲ ବାଟ କେ ଦେଖେଇ ଦେଲି। ହଁ। ବି ରାସ୍ତା ଯିବାଇছে, ଗିଆଡ଼ ଫୋନ। ହଁ। ରାବଣ ପରା ହେଇଯିବାଇছে ସବୁ ଲୋକ। ହଁ, ହଁ। ଆଉ ବୁଝବା, ଦେଖବି ନେ। ହଁ। ବୋଲିକରି ଆଜ୍ଞା, କମଲୁ ଗୌଡ଼ ଯାଇକରି ଜମି ବନ୍ଧା କରଲା। ଆଚ୍ଛା। ତାକର ଘରେ। ତାକର ଘରେ, ହଁ। ଜମି ବନ୍ଧା କରଲା ମାନେ ଆଜ୍ଞା, 3 ବରଷ କାଜେ ବନ୍ଧା କରଲା ସେ। ହଁ, ହଁ। ହେଲେ କହେଲା, ନାଇଁ ରେ ବାବୁ, 3 ବରଷ କମାଇଲେ ଛିଡ଼ି ଯାଇଛ ବୋଲେ 60 ଟଙ୍କା କାଜେ ମାନେ ଆଜ୍ଞା ଆଗରେ ଜମି ବନ୍ଧା, ଏବେ 60,000 ଟଙ୍କା କି ଯାଇତା ନି। ହେଲେ ଇଏ 2 ବର୍ଷ କମାଇରଲା, ଆରି ଗୋଟେ ବର୍ଷର ବାକି ରଲା ପଇସା। ତାକୁ ଲେଟ୍ ହେଇଦେଲା। ହଏ। ଲେଟ୍ ହେଇଦେବା କାଇଁ ବୋଲେ, ହଁ, ଆମେ ତ ଛିଡ଼ନି ଦୂର ରହିଲୁ, ହଏ, ହଏ। ଇଆଡ଼େ ପୁତା ବଲବାଟା ହେଲା। ହଁ, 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 ହଁ। ଆର୍ ଛିଡ଼ଲା ଭାଷା ଲେଟ୍ ହେଇଛେ ବୋଲେ ଆଜ୍ଞା, ଇଟାନେ ଗଣ୍ଡଗୋଳ ହେଇଗଲା ମାନେ। ହଁ। ହଁ, ଗଣ୍ଡଗୋଳ ହେଇଗଲା। ଗୁରୁକୁ ବଦଲଲା ପରା। ଗୁରୁକୁ ବଦଲଲା ଏବେ ପଛେ। ଆଚ୍ଛା। ତୁଇ କାଏ ଗୁରୁ ଆଏ, କାଏ କାଏ ଗୁରୁ, ହଁ। ଏନ୍ତି 12 ରକମର ତ ଭାଷା ମାନେ ଅଛି ନାଇଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଏନ୍ତି ଭାଷା ଦିକେ ତାକୁ ଉରଲାଇ। ଅଧିକ ଜଲିଗଲା। ହଁ। ହେଲେ ସେମାନେ ମଦ ଖାଇବା ମାନେ ନୁହେଁ, ମାନେ ଆଗଲେ ମାନେ ଗୁରୁ ବି ତା। ହଁ, ହଁ, ହଁ। କେନ୍ତା କରି ଏମାନକେ ଖାଏ, ମୁଇଁ ଫୁନ୍ ଖାଇବି ତା ବୋଲଲା, ଏ ହଁ। ଆରେ ମଦ ସୁର ଖାଇଲା, ଆରେ ଗାଁ ଗାଁ ସାଇ ସାଇ ବୁଲଲା। ଏରେ ହାଣ୍ଡି, ଏରେ ପେଟା। ହଁ। ମନ କାছে ବାହାର। ହଁ। ଇଟା ତୋର ବାବାର ଜମି ନୁହେଁ। ହଏ। ନାଇଁ, ହଏ। ବୋଲଲା। ଏଇଟା ଆଜ୍ଞା ଏନ୍ତି ଝଗଡ଼ା ବିରାଟ ହେଇଗଲା ଏଇଟା, ହଏ, ନାଇଁ? ହଏ, ହଏ। କେତେକ ଲୋକ ବୁଝେଇ ଦେଲେ, ନାଇଁ ବୁଝିଲେ। ହଏ। ସାନ ସିଆନ ଗାଁର ଗାଣ୍ଡା ଗଟେ ମାଝି ପୂଜାରୀ ବୁଝେଇ ଦେଲେ, ମାନେ, ହଏ। ଏଇଟା ମନର କଥା ଆଜ୍ଞା, ହଏ, ନାଇଁ, ମୁଇଁ ଦେଖଲା ପରା ସାଙ୍ଗେ। ହଏ, ହଏ, ହଏ। ତ ନାଇଁ ବୁଝିଲେ, ତାର ପଛେ ପଛୁଆ ମିଛୁଆ ପରା ଲୋକମାନେ ତ ସବୁ ଲଗା ଅଛି, ନେ। ଆଚ୍ଛା। ଉଡମି କହୁ, ହଁ। ହଁ। ଆଉ ତୋର ବାଟ ବାବୁ, ଏତର ବାଟ ବାବୁ, ତାକୁ ଏମିତି କର, ଚାନ୍ଦି କର, ହଁ, ହଁ, ଗଣ୍ଡଗୋଳ କରିଦେଲା, ଦୁଇ ବାଟ ଗଜାଇ ଦେଲା ବୋଲୁ। ହଁ। ହାତ ଲଗାଇ ଦେଲା, ହଁ, ଲଗାଇ ଦେଲା। ଏଇଟା ଚୈତ ମାସ ସେ ଏକା ଏଇ ଗଣ୍ଡଗୋଳଟା, ଏଇ ବେଡ଼ା ଟାନେଲା ମାନେ ଆଗେ। ଆଚ୍ଛା। ଆଣା କାଟା ବଲଲା ପରା, ହଁ, ନାଇଁ? ହଁ, ହଁ। ଆଗେ ମାରଲେ ମାନେ ଆଗେ ହାଣ୍ଡିକେ, ହଁ। ନାଇଁ, ବାବଲା କରିଆକେ। ଆଚ୍ଛା। ତାର ପଛେ ବାବଲା କରିଆ କୋନ ହେ ତାରି? ତାର ଜୁଆଇଁ ରଲା ମାନେ ଆଜ୍ଞା। କାର ଜୁଆଇଁ? ଇ ପେଟା ହାଣ୍ଡି ମାନେ ଜୁଆଇଁ, ତାର ଭଉଣୀ, ହଁ, ହଁ। ଭଉଣୀ ଜୁଆଇଁ ଏଟା। ଠିକ, ଠିକ। ହଁ। ତାକେ ଆଗେ ମାରିଦେଲା, ଆଚ୍ଛା। ନାଇଁ? ତାର ପଛେ ହାଣ୍ଡିକେ ମାରଲା। ତାର ପଛେ ପେଟାକେ ମାରିଦେଲା। ଆଚ୍ଛା। ମାରି ଦେଇକରି ମାନେ ନବରଙ୍ଗପୁର ଜେଲ ନେ ଗଲେ ମାନେ। ଠିକ୍, ଠିକ୍। ହଁ। ଇଏ ଯେନ୍ ତାକର ଗୁରୁ ମାନ୍ଦା। ଗୁରୁ ମାନ୍ଦା। ହଁ। ମାରି ଦେଇକି ତ ଜେଲ୍ ଯାଇକେ ଲାଗ୍ସି ଏକା, ନାଇଁ? ହଁ। ଉନି ନେବାଟା ନୁହେଁ, ପୋଲିସ ନେବାଟା ନୁହେଁ, କିଛି ନୁହେଁ, ମୁଇଁ ତ ନସାଇ ଦେଲି, ବୋଲଲା ଆରେ ଜେଲ୍ ନେ ସିଧା ଓହ୍ଲେଇ ଦେଲା। ହଁ, ହଁ। ଆର୍ ପଛେ କେନ୍ତା ଆଇଲି, କେନେ ବୋଲଲା, ନାଇଁ, ମୁଇଁ ମାନ, କୁନି କଲେ ମାରିଦେଲି ଏତେ ଲୋକ୍, ତିନି ଚାରି ଲୋକ୍। ହଁ। ଏ ଭିତରେ ରହିଗଲା ଏବେ, ନାଇଁ? ଠିକ୍, ଠିକ୍। ତିନି ଭାଇ ଗଲେ। ହଁ। ଇମାନେ ତିନି ଭାଇ ରହିଲେ ମାନେ ଆଗେ। ଆଚ୍ଛା। କମଲାଚନ୍ଦ, ଦୁଲବୋ ଆର୍ କମଲୁ। ଆଚ୍ଛା। ବଡ଼େ କମଲୁ, ମଝିଆ କମଲାଚନ୍ଦ, ସାନ ମାନେ ଦୁଲବୋ। ହଁ, ହଁ, ହଁ। ତିନି ରହି ଦରକାର ଯେ ଏପନେ ପଲେଇଗଲା ଚଣ୍ଡା ଜାମଗୁଡ଼ା। ଠିକ୍। ଇ ଲାଗି ବେଜା କଇରା ଲାଗି ଚଣ୍ଡା ଜାମଗୁଡ଼ା ଅଛି। ଆଚ୍ଛା, ଆଚ୍ଛା। ଆଉ ତାର କନିଆ ରହିଗଲା, ଏମାନେ 12 ବର୍ଷ ପର୍ଯ୍ୟନ୍ତ କଇଦା କାଟି କାଟି ରହିଲା। ହଁ। କମଲାଚନ୍ଦ କେ ବେମାର ହେଲା ମାନେ ଜେଲ ଭିତରେ ସେ ମରିଗଲା। ବଡ଼ଟାକେ? ବଡ଼ଟାକେ ନାଟେ ଅଲଗା କରିଦେଲୁ ଆଜି ଆମେ। ହଁ। ଦୁର୍ଲଭ ଗୁଡ଼ା ପୁଣି ଜେଲରେ ମଲେ। ହଁ। କମଲୁ କମଲାଚନ୍ଦ ଫେରି ନ ଆସିଲେ, ତଣ୍ଡା ଜାମଗୁଡ଼ା ଠାରୁ ବାରି ଯାକ ନେଲେ। ବେଜା ଗ୍ରାମେ କମଲୁ ନିଚିନ୍ତେ ରହିଲେ। ଜଙ୍ଗଲ ଲୋକ ଆଣିକରି ବସାଫତ କଲେ। ଏଇ କୁମ୍ଭୀର ଲୋକ ଇତିହାସ କରି ବସାଫତ କରି ଦିନା ଖାଉନା କରି ଗଲେ। ଆର୍ ଗୋଟେ କଥା ଆଜ୍ଞା। ଆଜ୍ଞା। ହେଲେ ପ୍ରକୃତ ନାଇଁ, ଇ ଯେନ୍ ପେଟାହାଣ୍ଡି ରଚନା ବୋଲେ ତମର ଗୁରୁ ମନ ଲାଗଲେ ଷ୍ଟାର୍ଟ ହେଲା। ଷ୍ଟାର୍ଟ ହେଲା। ହେଲା। ହଁ। ହେଲେ ତମେ ତ ପଦେ ପଦେ ମିଶା ଜାଣି ରେବା ବୋଲବା କଥା। ଆଜ୍ଞା। ତ ଦେଖା ଆଜ୍ଞା, ତାକର ପରିବାର ତ ଏବେ ରେବାଇ ନା? ଆଚ୍ଛା, ଆଜ୍ଞା। ଏବେ ମିଶା ରେବାଇ। ଏବେ 15 ରବାଇ। ହାଇ ଟାଇମ ନେ ମିଶା ରେଲା। ରେଲା। ତ ଜେଡେକ ବେଲେ ତମର ଇ ଯେନ୍ ତମର ଗୁରୁର ଗୁରୁ ବୋଲୁବେ। ହଏ, ହଏ। ହାଇ ଆଜ୍ଞା, ଯେନ୍ତା ନାଟ ରଚନା କରଲାଇ, ଅବଜେକ୍ସନ ତ ନିହାତି ଭାବେ କରି ରେବାଇ। କରି ରେବାଇ ଆଜ୍ଞା। ହଁ। କରି ରେବାଇ କି ନାଇଁ? ହଁ, କରି ରେବାଇ। ତ ଏଡେକ ବେଲେ କାଏ କେନ୍ତା କରଲାଇ? ଏଟା ତ ଶୁଣି ରେବାସ ତମେ। ଇ ତାକର ଲୋକ? ହଏ। ଏନ୍ତି ବେଲା ଏ ପେଟାର ଗୋଟେ ବେଟାର ଲା ମାନେ ଆଜ୍ଞା, ଡମୁ ନାୟକ। ହଁ। ଡମୁ ନାୟକ ବୋଲେ ଏନ୍ତି ପନକା ସମାଜର ଗୋଟେ ନାୟକ ପାଇକି ବୋଲତେ ଅଛି। ଠିକ୍ ଅଛି। ଏମାନେ କେନ୍ତା ନାଟକେ ଦେଖଲା, ନାଟ ମାନ କରି କରି ଆସୁଥିଲେ, କୁବେ କରଲେ ନାଟ, ହଁ, ହଁ, ନାଇଁ? ହଁ, ହଁ। ଯିବାର ବୁଝବାର, କଣ ଅର୍ଥ କି କାଇଟା ଗୋଟେ ପିଟି ଗଲା ବୋଲେ ତାକେ ନେଇକରି ଏମିତି ଶାସ୍ତି ଦେବାର ବୋଲବାର। ଆଚ୍ଛା। ଏବେ ଇ ଲଗେ ଆମର ମୋହନ ଗୁରୁ ଖଞ୍ଜନ ପ୍ରଥମ ଗୁରୁ କେ ହଁ, ହଁ। ପାପଡ଼ାହାଣ୍ଡି ଜେଲ ନେ ରଖଲେ ମାନେ, ଦିନ ହେଲେ, ପିଟି ଯିବାକେ, ତାର ପଛେ ଆରି ପଇସା ପତର କରି ତାକେ ଆଣି ଦେବେ ନାଇଁ। ହଏ। ତା ଏନ୍ତି ଡମୁ ହେଇଗଲା ଦେ, ଏନ୍ତି କରିଦେଲା ମାନେ। ଆଚ୍ଛା। ଏବେ ଫୋନ କରବା ଆଜ୍ଞା, ଏ ଲଗେ, ଏବେ ଫୋନ କରବା ଏକା। ଯଦି ପିଟି ଗଲା ବୋଲେ କରବା, ଆମର ବଂଶଗତ କେ ତୁଇ ବଦନାମ କରବି, ସଇଲାଟାକ ନଇଲା କରବି ବୋଲେ ନାଟ ଗୁରୁ ମାନେ କେବେ ଫୋନ କରିକେ ପାରବା। ଯେ ଗୋଟେ କଥା ଆଜ୍ଞା, ଯଦି ଇଟା ମୁଇଁ ଧନ୍ୟବାଦ ଦେବି, ଆଜ୍ଞା। ଦେବା କଥା, ଆଜ୍ଞା। ଜନ୍ ଗୁରୁ ଆଜ୍ଞା ମାନକେ, ହଁ। ତମର ଗୁରୁ କେ ଗୁରୁ କେ ଧନ୍ୟବାଦ ଦେବା କଥା। ଧନ୍ୟବାଦ ଦେବା କଥା। କାଇଁ କାଜେ ବୋଇଲେ ଦେଖା, ଜନଟା ଗଲା, ଛିଡ଼ଲା, ହେଟା ମାରା ପିଟା ହେଲା, କାଁ ହେଲା, ହଁ, ଗଲା ଆଜ୍ଞା, କେତେ କାଲ କାଲ ଗଲା। କିନ୍ତୁ ନାଇଁ କି, ଇଟା ଗୋଟେ ଇତିହାସ ହେଇକରି ଗୋଟେ ରହିଗଲା। ଏଇଟା ମନେ ଭାବକେ ନାଇଁ ପାରବା ସେ ଲୋକ, ନାଇଁ? ସତ୍ କି ନାଇଁ? ତ ଇ ଜିନିଷଟା କେବଳ ଗୁରୁ ମନ ଲାଗି, ତମର ଲାଗି ବୋଲିକରି ନାଇଁ? ହଁ, ହଁ। ଏଟା ଗୋଟେ ଇତିହାସ ବୋଲି ହେଇକରି ରହିଗଲା। ଇତିହାସ ଏଇଟା। ସତ୍ କି ନାଇଁ? ହଁ, ହଁ। ଏଇଟା ତ ଦୀର୍ଘ ଦିନ ଭରି ଚାଲସି ଆଜ୍ଞା। ଆଜ୍ଞା, ଇଲେ କେତେ ଲୋକ ମାଟ ଗଲେ ଯିବେ, ତ ଏ ତାକର କେନ୍ତା ନାଇଁ। ଇ ତ କିଛି ନାଇଁ ଆଜ୍ଞା, ତାର ନୁ କେତେ କେତେ ପ୍ରକାର କେତେ ପ୍ରକାର ହେଇଯାଇଛି। ଏଇଟା ମନ ତ ମନେ ନାଇଁ ରେ। ନାଇଁ। ଏଇଟା ଇତିହାସ ହେଇକରି ଗୋଟେ ରହିଯାଇଛି। ରହିଯାଇଛି। ତ ଇ ଭିତରେ ନାଇଁ କି ତାକୁ ମାନେ ଅବଜେକ୍ସନ କରବାଟା ମୋର ମତ ନାଇଁ ତ ଭୁଲ ହେଇଛି ଆଜ୍ଞା। ଆଜ୍ଞା। ସତ୍ କି ନାଇଁ? ହଁ। ତାକୁ ମନ ଠିକ୍ କରଲାଇ କି ଭୁଲ କରଲାଇ କି ହେଟା ତ ଆମେ ନାଇଁ ଜାନବାର। ନାଇଁ ଜାନବାର। କିନ୍ତୁ ନାଇଁ କି ଯୋନଟା ବି ହେଲା ଯେ ଗୋଟେ ଇତିହାସ ତାକର ନାଇଁ କି ନା ଚିରଦିନ କାଜେ ଗୋଟେ ଅମର ହେଇକି ଅମର ହେଇଗଲା ସେଟା। ସତ୍ କି ନାଇଁ? ହଏ। ପୁରାଣ ବୋଲଲେ ଚଲେ ବୋଲବାର। ପୁରାଣ କା, ଏଇଟା ଆକ୍ଚୁଆଲି ଦେଶିଆ ପୁରାଣ ହେ ବୋଲଲେ ଚଲବା କଥା ନାଇଁ କି? ରିଅଲ ଷ୍ଟୋରି ହେ ବୋଲ ନାଇଁ କି? ହଁ। ତ ବହୁତ ବଢିଆ ଲାଗଲା ଆଜ୍ଞା ତମର ବିଷୟ ନେ ଶୁଣିକରି। ହଁ। ହେଲେ ଏବେ ଆରି ତମର ଲଗଲେ ଏକା କପି କରି କରି ବାହାରେ ଯେନ୍ ଶିଖାଇବା, ତମର ଲଗଲେ ଏକା? ଆମର ଇଟା ଲେଖା ଯାଇଛେ ଆଜ୍ଞା। ଆଚ୍ଛା। ଇଟା ବୁନ୍ଦ ରେ ହେଇଗଲା ବୋଲବେ ନେ। ତମର ଇଟା ବୁନ୍ଦ ଆଇବ। କେନ୍ତା ମାନେ ବାଟ କଣ ଶୁନବା ଇଚ୍ଛେ, ଆଜକାଲ ତ ଖୁବେ କଳାକାର ମାନେ ଅଛି। ହଏ। ଏବଂ ଶୁନବା ଇଚ୍ଛେ ବାହାରଲେ ନାଟ କରିଥିଲା ଶୁନିକରି ଏମିତି କଣ କରବା, ନହେଲେ ରେକର୍ଡିଂ କଣ କରିଦେବା ଇଚ୍ଛେ। ଏବେ ତ ମୋବାଇଲ ରେକର୍ଡିଂ ହେଲା ନେ। ହଁ। ଆଗେ ଶୁନି ଶୁନି କରି ଫନେ ଗୁରୁ ମନ ଖୁବ୍ ଅଛି ଆଜ୍ଞା, ମୁଇଁ କହିକେ ନାଇଁ ପାରେ। ଆଚ୍ଛା, ଆଚ୍ଛା। ପାଦରା ଦିବାଡ଼ାରେ ବସ୍ତର ଭିତରେ ଫୁନି ଅଛି। ନାଇଁ, ପ୍ରାୟ ବସ୍ତର ନେ ନାଇଁ କି ଆଜ୍ଞା, ଏବେ ତ ଆମର ଇ ଲାଗେ ଗୋଟେ ଦିନ ରହିଲା, ମୁଇଁ ତ ନାଇଁ ଜାନଲାର। ଆଜ୍ଞା। ମୁଇଁ ଆମର ତମର ଗୋଟେ ଭିଡିଓ ମୁଇଁ ଆମର ଘରେ ଆମର ବାବା ଗୋଟେ ଦେଖିଥିଲା, ହାଇ, ମୋର ବାବା କହିଲା, ଆଜ୍ଞା। ଇ ନାଟ ନାଇଁ କି ଗୋଟେ ଦିନେ ଏମିତି ରହିଲା, ପେଟାହାଣ୍ଡି ନାଟ, ଆମର ଟାଇମ ନେ ବୋଲିକରି ମୋର ବାବା କହିଥିଲା। ହଁ। କି ତାର ସାମନା ନେ ଯେନ୍ତି ସେନ୍ତି ନାଟ ହେଲେ ବି କିଛି ନୁହେଁ ବୋଲିକରି କହିଥିଲା। ହଁ, ହଁ। ତ ସେନ୍ତି ଟାଇପର ଏବେ ବି ନାଇଁ କି ଆଜ୍ଞା, ବସ୍ତର ଏରିଆ ନେ ତମର ପେଟାହାଣ୍ଡି ନାଟ ନାଇଁ କି ହେଚେ ବୋଲେ ଛିନ୍ ଛତ୍ର ଆଏ। ଛିନ୍ ଛତ୍ର ଏତେ ଲାଗେ, ଆର୍ ହେସି ଏକା। ହେସି ଅଛି, ଏବେ ବି ହେସି ଅଛି। ବୋଲେ ଏଇବା ଟେଙ୍ଗିଆ ଟେଙ୍ଗି ମାଡ଼ିଆ ମାଡ଼କାଇ ମାନେ ଅଛି ତ ନାଇଁ? ହଁ, ହଁ, ହଁ। ଇ ଟେଙ୍ଗିଆ ନାଟ ବୋଲେ ଅଧିକ ତ ଦେଖା, କେଡ଼େ ମାନେ ଗୋଟେ ଗର୍ବର କଥା, ଯେନ୍ଟା କି ଆମର ନବରଙ୍ଗପୁର ଡିଷ୍ଟ୍ରିକ୍ଟର କାହାଣୀକେ ବାହାରେ ବି ପ୍ରଚାର କରବା ଇଛେ ଆର୍ ଲୋକ୍ ନାଇଁ କି ତାକ ମନକେ ଭଲ ପାଇବା ଇଛେ କାହାଣୀକେ। ହଁ, ହଁ। କାହାଣୀ ବୋଲଲେ ଚଲେ କି? କାହାଣୀ ଆଜ୍ଞା, ଏଇଟା। ଏ ରିଅଲ ଷ୍ଟୋରି ହଉ କି ଯେନ୍ଟା କାହାଣୀ, ଏବେ କାହାଣୀ ହେଇକରି ରହିଗଲା। କାହାଣୀ ରହିଗଲା। ତ ହାଇ ଜିନିଷଟାକେ ବାହାରେ ବି ପ୍ରଶଂସା କରବା ଇଛେ। ହଁ, ହଁ। କେବଳ ଗୁରୁ ଆଜ୍ଞା ମନ ଲାଗି ଏକା, ତମ ମନ ଲାଗି ଏକା, ସତ୍ କି? ଜାଗେ ଜାଗେ ନେବୁ ଅଛି, ଛେଟା ଛେଟା କରି ନେବୁ ଅଛି। ତ ଆଜ୍ଞା, ତମେ ତ ସେଥିର୍ ମାନେ ଗୀତ କେନ୍ତା ଟାଇପର ରଚନା କରଲା ଛି? ପଦେ ଆମର ଦର୍ଶକ ମନକେ ଶୁଣାଇ ଦେତା ସେ ଭଲ ରହେତା ଆଜ୍ଞା। ବୁଝେଇ ବାଲା ଗାଇଦେବ, ତାର ଘର ନି। ହମ ଲୋକେ ବୁଝେଇ ବାଟା, ଏଇଟା ଗାଇଦେବି। ତମର ଇଚ୍ଛା ଆଜ୍ଞା, ତମକେ ଯୋନଟା ଭଲ ଲାଗୁଛେ ହେଟା ଆମକେ ଗାଇକେ ଶୁଣାଇ ଦିଅ। ହଁ। କମଲୁ ଗଉଡ଼ ବିଚାର କଲା, କମଲୁ ଗଉଡ଼ ବିଚାର କଲା, ଗଙ୍ଗା ସ୍ନାନ କମଲୁ ଯାଇ କରିଲା। ଗଙ୍ଗା ସ୍ନାନ କମଲୁ ଯାଇ କରିଲା। ଗଙ୍ଗା ସ୍ନାନ ବୋଲେ ତ ନା ଜାନେ, ପାନି ପିଇ କରି ଘରେ ଗଲା, ବୁଝିଲେ ନେ? ହଁ, ହଁ, ହଁ। ପୂର୍ବ ମୁଖ ହୋଇଣ ଯାଇ ବସିଲା, ପୂର୍ବ ମୁଖ ହୋଇଣ ଯାଇ ବସିଲା, ତାଲକୁଟ ପାଞ୍ଜିକୁ ଯାଇ ଦେଖିଲା, ପେଟାଙ୍କର କେଉଁ ରାଶିରେ ଜାଣିବି ବଇଲା, ପେଟାଙ୍କର କେଉଁ ରାଶି ଜାଣିବି ବଇଲା। କନ୍ୟା ରାଶି ପେଟାର ଅଟେ ଜାଣିଲା, କନ୍ୟା ରାଶି ପେଟାର ଅଟେ ଜାଣିଲା। ଆଗେ ତାଲକୁଟ ପାଞ୍ଜିରେ ମାନେ ଆଜ୍ଞା, ଏବେ ତ କାଗଜ ପତ୍ର ପାଞ୍ଜି ନାଇଁ। ହଁ, ହଁ। ଆମର ରାଶି ଯେ ମକର ଭାଇ, ଏପରି ପାଞ୍ଜିରେ ଲେଖି ଅଛଇ। ଚୈତ ମାସର ଦଶମୀ ଦିନ ପେଟାହାଣ୍ଡିଙ୍କର ହେବ ମରଣ। ବାବଲା କାରିଆ ଜୁଆଇଁକେ ପୁଣ ମାରିବେ ମୋ ଭାଇ କମଲ ଲୋଚନ। ମାରିବେ ମୋ ଭାଇ କମଲ ଲୋଚନ। କମଲୁ ଗଉଡ଼ ପାଞ୍ଜି ଦେଖିଲା, ମୃତ୍ୟୁ ଭେଦ କଥା ସବୁ ଜାଣିଲା। ତାଲକୁଟ ପାଞ୍ଜିକୁ ନେଇ ରଖିଲା, ବୋଲେ ଜୁଲାଇ ତ ହେଲେ ନା, ବୋଲେ କଟ ସଟ ଖାଇକି। ଆଚ୍ଛା, ଆଚ୍ଛା। ନଡ଼ିଆ କଦଳୀ ଘିଅ ଗୁଡ଼ ଦୁବ ତାଲିରେ ଯୋଗାଡ଼ କଲା। କାଶନୀ ହାସନେ କମଲୁ ଗଉଡ଼ ସେବା କରିବାକୁ ଗଲା। ଓର ସେ କମଲୁ ଚାଲିଣ ଗଲା, କାଶନୀ ହାସନେ ଯାଇ ମିଳିଲା। କାଲି ଗାୟର ଗୋବର ହାଣିଲା, ସାରା ବାଡ଼ା ଟଇଁ କଲା। କମଲୁ ତୁସ୍ତି ପଡ଼ିଲା ଦେଖ, କମଲୁ ତୁସ୍ତି ପଡ଼ିଲା। ତୁମ ପାଦେ ପଡ଼ି କହୁଛି ମା, ବିପଦ କାଳରେ ହୋଇବୁ ସାହା। ଜନମ ହୋଇଥିଲୁ ତୁ ନନ୍ଦ ଘରେ, ସେ ଗୋପପୁରେ, ତାପରେ ଆସିଲୁ ଏ ମତପୁରେ। ଯୋଉଟା କଂସ ବନ୍ଦୀ କରେ, ବିଜଲି ହିସାବ ନେ ନନ୍ଦ ଗଉଡ଼ ଘରେ, ଏ ଦେବୀଟା ଯାହା ପିଲା ମାନେ କାଶନୀ ବାଲତେ ମାନବାଇছে। କେତେ ଲୋକ ଜାନବାଇছে, କେତେ ଲୋକ ନାଇଁ ଜାନବାଇছে। ଏଟା ଦୁର୍ଗା ରୂପେ କରି ହେଇଗଲା, ତାକୁ ମାନବାଇছে। ଆଚ୍ଛା। ଏବେଲେ ଫାନି ଏଇ କାହାଣୀ ଦେବତା ଗଉଡ଼ ଘରେ ଘରେ ଅଛି, ଆମର ଦୁନିଆ। ଯେ, ଗୋଟେ କଥା ଆଜ୍ଞା। ଇଏ, ମାନେ, ମୋର୍ ଯାହା ଜାଣବା ନେ, ତମର ଟାଇମର କଥା କହିବି ଯେ, ନାଇଁ, ତମେ ତ ସିନିୟର ଗୁରୁ ମନା। ବୀଣା ଦେଖିକରି, ଖାତା ନାଇଁ ଦେଖିକରି ଗାଇତେ ରହବା, ଇଟା କେନ୍ତା ସମ୍ଭବ ଆଏ କି ଆଜ୍ଞା? ରାତ ସାରାର ଗୀତକେ ତ ମାଇଣ୍ଡ ନେ ରଖିକରି, ମନେ ରଖିକରି ଗାଇବାଟା। ଏଇଟା ଆଜ୍ଞା ନେ, ଆମେ ତ ଏଇ ସରସ୍ୱତୀ ବୋଲବା ଟା ନେ ଭିତରେ ସେଫ ହେଇକରି ଗଲା, ଆଜିକାଲି ସେଫ। ଆଚ୍ଛା, ତମେ ଖାତା ଦେଖିକରି ଗାଇବା କି ମନେ ଗାଇବା? ନା, ଆଜ୍ଞା, ଖାତା ଦେଖିଲେ ଭୁଲକି ଯିବି ଅଛି। ଜନବା ଟୋନ୍ ଫାଲ୍ ଦିଲେ ବୋଲେ ଅଜବ କଥା ଗୋଟେ କହିବା। ଆଇଲା ଟା ଇଲେକ୍ସନ ଯୋଡ଼ି ଦେଖି ପାରିବେ ଆଜ୍ଞା। ଇଟା ଯେତ୍କିଟା ଆଦକେ ଆମେ ଫେନ୍ ଯୋଡ଼ଲୁଛେ। ନିଜେ ନିଜେ ଫେନ୍ ନିଜେ ନିଜେ ଫେନ୍ ଯୋଡ଼ି ଦେବାଟା। ତମେ ଫେନ୍ କହିଦେବାରେ, ଏଇ ରାସ୍ତା ଯିବାର ଅଛି। ଆରି ଗୋଟେ କଥା ପଚାରିବି ଆଜ୍ଞା। ଗୁରୁମନ୍ ଆଗେର ଲୋକର କଥା କହିବେ, ଏନ୍ତି କରି କରି ଗାଇବାର, ଏନ୍ତି କରି ଠିଆ ହେଇକରି, ହେଲା। ଏନ୍ତି କାନେ ହାତ ଦେଇକରି ଗାଇଲେ ଆଜ୍ଞା, କାଁ ଏଟା ବେନିଫିଟ ମିଲସି ଆଜ୍ଞା, ହେଟା କହିଦେକା। ଏଟା ଗୋଟେ ଅଭ୍ୟାସ ଆଜ୍ଞା, ଲୋକଙ୍କର ଏନ୍ତି ହେଲା, ଏନ୍ତି କରି ଗାଇଲେ ବଡ଼ ସୁନ୍ଦର ଦେଖୁଥିଲା ନେ। ହଁ। ମୋକେ ଫୋନ ଆଜ୍ଞା, ବାବରେ ବା ଲେଖିଥିଲେ। ହଁ, ହଁ। ମୋର ଆଗ ତ ନାଇଁ ସାଙ୍ଗଲି ତାଙ୍କେ। ହଁ, ହଁ। ମୋର ନାଟ ଶିଖାଇବାରଟା 12 ବରଷ ହେଇଗଲା। ଆଚ୍ଛା। ହଁ, ଶିଖେଇ ଗଲି। ହଏ। ବୋଲେ ଇ ଖାତାକେ ଧରିକରି ବୁଲି ବୁଲି। ତମେ ଖାଲି ପେଟାହାଣ୍ଡି ଏକା ଶିଖାଇଲା ଯାସ୍ କି ଆହୁରି ଅଲଗା ଅଲଗା? ମୁଇଁ ପେଟାହାଣ୍ଡି ନାଟ ଶିଖେଇଲି ଆଜ୍ଞା, ଇ ପେଟାହାଣ୍ଡି କେନ୍ ଲୋପ ପାଇବାକେ। ହଁ। ଜରାସନ୍ଧ ବାଟ ଭିଡ଼ିଲି ଆଜ୍ଞା, ଜରାସନ୍ଧ ବଧ ଆହୁରି ମଧ୍ୟପ୍ରମ ଭିତରେ ଦେଇଲି ଆଜ୍ଞା। ହଁ। ତମର ଆରେ କୃଷ୍ଣ ଅର୍ଜୁନ ଯୁଦ୍ଧ ବୋଲତେ ଗୋଟେ ଗୁରୁ ଗୋଟେ ଧରିକରି ଶିଖି ପାରିଲୁ। ହଁ, ହଁ। ଆମର ଏଇ ଡମରୁ ଗୁରୁ ମାନ। ଆଚ୍ଛା, ଆଚ୍ଛା। ବୋଇଲେ ଡମରୁ ଦ୍ୱାରା ଛେଲା ଫନିରଲି ତ। ଆଚ୍ଛା। ଏଇ ନାଟ ନାଇଁ ବୁଲଲା ବଡ଼ଲା ସାଙ୍ଗଲା ଫରା ନାଇଁ, ଜନ ନାଟ ଆମେ ଶିଖବୁ, ସେଇଠି ନାଟ ଚାଲୁ ହେ ବଲବା ନାଇଁ। ଏଇ ଆର୍ ଇଚିଟାକେ ଆରି ଆରମ୍ଭ କରଲୁ ଆମେ। ଏବେକା ଦିନ ନେ ଆଜ୍ଞା, ଜନ ସମାଜକେ ମେସେଜ ଦେଲା ପରା କୋନ୍, କେନ୍ତି ଟାଇପର ନାଟ ଶିଖଲେ ଲାଭ ଅଛି ଆଜ୍ଞା? ମିଲବାଟା ଆଜ୍ଞା, ନାଇଁ ପୁରା ନାଟ ଭିତରେ ଠିକ୍ ଅଛି, ଆଜକାଲ ସମାଚାର ହାତ କେନ୍ତି, ନାଇଁ, ଦେଖବାର ଲୋକ କେନ୍ତି କାଇଁ ଲାଗସି ଏତେ ନାଇଁ। ଆମର ଗୁରୁ ମନ୍ଥନ ବଲବା ଅଛି, ଦେଖବାର ଲୋକ କଟକ ଲୋକ ବଲବା ଅଛି। କହିବା ଅଛି, ହଁ। ହଁ। ପୁରା ନାଟ ଆର୍ ଏନ୍ତି ସାମାଜିକ କାଉଣି ମାନଙ୍କର ଲେଖା ଅଛି ନାଇଁ, ଏନ୍ତି ସତ୍ କଥା। ସାମାଜିକ ନେ? ହଏ। ହଁ। ସାମାଜିକ ସନ୍ତ ଦୁଇ ତିନି ପ୍ରକାର ଅଛି। ପ୍ରକାର ଅଛି, ନାଇଁ? ହଏ, ହଏ, ହଏ। କାଳ୍ପନିକ ଗୋଟେ ଗୋଟେ ଅଛି, ନାଇଁ? ସତ୍ ଘଟଣା ନାଟ ମାନକେ। ହଁ। ତ ଏଇ ନାଟ ମାନକେ ଟିକେ ମନ କରବା ଆଜିକାଲି ଜନ ପୁରାଣ ଶାସ୍ତ୍ର ନାଟ ମାନକେ। ହଁ, ହଁ। ଏବେ ବିଚିତ୍ର କରିକି ନାଟ କରବା ଅଛି, ଦେଖବା ଏତେ ଲୋକ। ଗୁରୁ ମାନକେ କହିଲେ ସନ୍ତ ନାଇଁ ବୁଝବା କି ନାଇଁ, ନାଇଁ ବୁଝବା। ସତ୍ କଥା, ସତ୍ କଥା। ତ ଏବେକା ହିସାବ ନେ ଆଜ୍ଞା, ଗୋଟେ ନାଟ ଶିଖିଲେ ମ୍ୟାକ୍ସିମମ୍ ଖର୍ଚ୍ଚ କେତେ ପରା ହେଇଥିରେ ଆଜ୍ଞା? ଅତିରୁ ମାନେ ଅତି କମ୍ ନେ କେତେ ପରା ଖର୍ଚ୍ଚ ହେଇଥିରେ? ନାଟ ଭିତରେ? ହଏ। ଆଜ୍ଞା, ଯେନ୍ତା କରଲେ ତ ଏନ୍ତି ଆଜ୍ଞା ଲକ୍ଷେ 2 ଲକ୍ଷ ଭିତରେ ଫୋନ୍ ପଲେଇ ଯାଉଛି ନାଟ ଶିଖବାଟା। ଆଚ୍ଛା। ସବୁ ଟୋଟାଲ ସାଙ୍ଗେ ଗୋଟେ 2 ଲକ୍ଷ ପରା ହେଲେ ନାଟ ଠିକ୍ ହୁଏ। ଯେ 2 ଲକ୍ଷ ପରା ବୋଲି କହିବା ଅଛି ଆଜ୍ଞା, ଇଟା ସବୁ ନାଟୁଆ ମନକା ଭରଣ କରବା ଇଛେ। ନା, ନାଟୁଆ ମନକା ଭରଣ କରବା। ଯେ ହାଇ ମନକେ କାହିଁ ଲାଭ ହେଇଛି ଆଜ୍ଞା? କିଛି ଲାଭ ନାଇଁ ଆଜ୍ଞା, ଖାଲି ନାମ କା ଦେଖା ଖର୍ଚ୍ଚ କରବାଟା। ସତେ କି? ହଁ। ହଁ, ହଁ, ହଁ। ତ ଏନ୍ତି ନେ ତ ମୋର ମତ ନେ ନାଟ ଶିଖି କରି କିଛି ଲାଭ ନାଇଁ। ଲାଭ ନାଇଁ ଆଜ୍ଞା, ଖାଲି ନାମ ଚିହ୍ନେବାଟା। ସତେ କି? ହଏ। ମାନେ ଘର ଗୋଟେ ଲଗା ଗାଁव ନେ ରଖବାଇ ଥି ଫୋନ୍ ଆଜ୍ଞା, କାମ ଫୋନ୍ ଦେସି ଅଛି। ଖୁବେ କାମ ଦେସି, କୋନ କୋନ ଗାଁव ନେ ନକି ତାବଲା ଫୋନ୍ କାଏ କାଏ ଜାନଲେ ସେ ରଖଲାଇ ଥି ଫୋନ୍ ବୋଲେ। ହଏ, ହଏ, ହଏ। ନାଟ ନାଇଁ ଫୋନ୍ ଆଜ୍ଞା, ଗାଁର ଲୋକର ଗୋଟେ ସୁମୁତ୍ର ଅଛି, ନାଟ ଗୋଟେ ରହିଲେ। ଆଚ୍ଛା। ନାଇଁ, ଯେତି କାର୍ଯ୍ୟ କଲେ ଫୋନ୍ ଗାଁର ଲୋକ ଏକତା ନାଇଁ ରହିଛି, ସେ ଦୁଃଖେ ସୁଖେ ବୋଲଲା ପରା। ହଏ। ଆରେ ନହେଲେ ତ ନାଟ ଦେଲା ଗାଏଁ ଗାଏଁ ଆଜ୍ଞା। କାର ସୋର ନି ଆଏ, କନି ଲାଗେ। ସୋର ନି ଆଏ, ସତ୍ କଥା। ଏଟା ତ ଆଇଲା ସେ ଆଜ୍ଞା, ସବୁ ଆସଲା। ବହୁତ ବଢିଆ ଲାଗଲା ତମର ସାଙ୍ଗର ସାକ୍ଷାତକାର ଆଜି, ତମର ସାଙ୍ଗର କଥାବାର୍ତ୍ତା, ତମର ଆଲୋଚନା, ତମର ଏଇ ଯେନ୍ ପୌରାଣିକ ବିଷୟ ନେ ନେଇକରି ବହୁତ ବଢିଆ ହିସାବ ନେ ତମେ ଟିକେ ବୁଝେଇ କରି କହିଲା ଯେ ତମର ଲାଷ୍ଟ ଟାଇମ୍ ଆର୍ ଗୋଟେ କଥା ପଚାରିଦେବି। ଆଜ୍ଞା। ଇ ଯେନ୍ ପେଟାହାଣ୍ଡି ନାଟକେ ଷ୍ଟାର୍ଟିଂ କୋନେ କରିଲା ବୋଲି କହିଲା? ମୋହନ ଚନ୍ଦ୍ର ଆଜ୍ଞା। ମୋହନ ଚନ୍ଦ୍ର। ହଁ, ତାରପରେ ତାଙ୍କର ମୋତିରାମ। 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 ତମେ କାର ଶିଷ୍ୟ ହେ? ମୁଇଁ ଉଦ୍ଧବ ଗୋଟେ ଗଲା, ଉଦ୍ଧବ ବୋଲି ଗଲା, ସେ ତ ନିଏ ଏବେ। ଆଚ୍ଛା, ଆଚ୍ଛା। ବାପ ସମାନ ବୋଲବେ, ଆମର ବାବା ମାନକେ ନାଚେଲା। ହଁ। ଆଉ ଯେନ୍ ମୋତିରାମ ହେଲା, ଆମର ଦାଦି ମାନକେ ନାଚେଲା। ଠିକ୍ ଅଛି, ଠିକ୍ ଅଛି। ଆମର ଏଠି ଡଙ୍ଗରିଗୁଡ଼ା ଭିତରେ। ପ୍ରଥମ ଗୁରୁ କୋନ ହେ? ମୋହନ ଚନ୍ଦ୍ର। ମୋହନ ଚନ୍ଦ୍ର। ହଁ। ତାର ପଛେ? ମୋତିରାମ। ମୋତିରାମ ଗୁରୁ। ତାର ପଛେ ଉଦ୍ଧବ ଗୁରୁ। ତାରପରେ ଉଦ୍ଧବ ଗୁରୁ। ହଁ। ତାରପରେ? ଆଜ୍ଞା, ଗୋଟେ ଗୁରୁ ରହିଲା ତ ରବି ବୋଲିକରି, ଏଇଫୋନ ଫୋନ ଲଗେଲା ଏମିତି ସେଇ ଥର ବାଲା ତ, ଆଚ୍ଛା। ଏଇଫୋନ ଯୋଡ଼ି ଯୋଡ଼ି କରି କେତେ ଗାଁ ଶିଖେଲା। ହଁ। ତାର ପଛେ ଆଜ୍ଞା, ମୁଇଁ ଗୋଟେ ହିସାବ ନେ ଗାଇଲି ବୋଲବା କଥା। ଆଚ୍ଛା। ମୋର ତାଙ୍କର ଅଧିକ ଦେଶିଆ ରହିଲା। ହଁ। ମୁଇଁ କିନ୍ତୁ ଓଡ଼ିଆ ଟିକେ ମିଶାଇ ଦେଲା ବୋଲବା କଥା, ଠିକ୍ ହେ, ଠିକ୍। ଇ ଯୁଗ କେ ଦେଖ କରି ବାଲା। ଆଚ୍ଛା, ଆଚ୍ଛା, ଆଚ୍ଛା। ମୋରଟା ଓଡ଼ିଆ ଆଜ୍ଞା, ଗାଁ ନେ ନିର୍ଲୁ ଆଜ୍ଞା, କୁମଲି ଗାଁ ନେ। ହଁ, ହଁ। ଏଇ ତାଙ୍କର ଘରେ ନିର୍ଲୁ। ହଁ, ହଁ, ହଁ। ସବୁ ନାଟ କଥା ସାଙ୍ଗରେ ନେ, ଇ ନାଟ ବଢିଆ ରେ। ହଁ। ପିଲା ଭତରା ବଲ ଦିଆ ହେ। ହଁ। ଦୋ ମାଏ ରେ, ବୋଲେ, ହଁ, ହଁ। ଦୋ ମାଏ, ବୋଲେ। ହଁ, ହଁ। ଆର୍ ବଡ ଅଧିକ ଡର ଥିଲା ଆଜ୍ଞା ଆମକେ। ହଁ। ଏନ୍ତି କରି ଦେବେ, ତେନ୍ତି କରି ବୋଲେ, ଟାଙ୍ଗିଆ କଣ୍ଟା ମାନକେ ସବୁ ଜିକି ଜାକ କରି ନେଇଗଲା ପିଲାମାନେ। ଏଇଟା ଅଟା ମୋର ଦାଦିରଟା, ଅଟା ମୋର ବଡୁରଟା। ହଁ। ବୋଲି ବୋଲି, ତାଙ୍କର ନାତି ପୁତି, ତାଙ୍କର ବଂଶ ଆସେ କି ନାଇଁ? ହଏ, ହଏ। ଗୋଟେ ମାଡ଼ ଆମକେ ବକବା କରିଦେଲେ ଆଜ୍ଞା, ତାର ପଛେ ଡର ଚୁକ ଏନ୍ତି ତର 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 ଆଜ୍ଞା ମୁଇଁ। ହଁ, ହଁ, ହଁ। କାଇଁ ବୋଲବା, କାଟା କଣ୍ଟା ପିଟି ଦେସି କାଏ। ଆଚ୍ଛା, ଆଚ୍ଛା। ହେଇ ବର୍ଷେ ମୁଇଁ ୟୁନିୟନ ନେ ମିଶିଲି ଆଜ୍ଞା, 2012 ଆମର ଏଇଟା ୟୁନିୟନ ହେଲା ନା। ଆଚ୍ଛା, ଆଚ୍ଛା। ଏତ୍କି ଡର ବି ଆଜ୍ଞା, ଏତ୍କି ବର୍ଷ ବି ବୋଲେ ଆମର ବଡ ବଡ ଗୁରୁ ମାନେ ଅଛେ କି ନାଇଁ, ଆଚ୍ଛା, ବାଟେ, ଆଚ୍ଛା, ଆଚ୍ଛା। ନରସିଂହ ତ୍ରିପାଠୀ ଆଜ୍ଞା, ଏଇ ବାଟେ ଟେଣ୍ଟା ଆଜ୍ଞା, ମାନେ ସାକର ବର୍ଷ ଧରି କରି ଯାହା ଗୀତ ଗାଇବି ବେ, ନେ, ପିଟଲି ପିଟି ଗଲେ, ଯାହା କହିଲେ ଫୋନ ତ ଆସିଥିବେ ମତେ, ନେ, ଫୋନ କରବି, ନେ, ବୋଇଲେ ଆରେ, ବର୍ଷେ କରି ଗୀତ ଗାଇଲି ଆଜ୍ଞା। ସମାନ ତ ହେଇଗଲା ଆଜ୍ଞା, ନେ। ଠିକ୍। ଆଜ୍ଞା, ମୁଇଁ ନାଇଁ କହିବି, ଗଲା ଲୋକମାନେ ଜାନବେ, ଆମର ପାରାର ନାଚ ଏନ୍ତି ଗଲା। ଆଜ୍ଞା, ମୁଇଁ କେବେ ବି ଏନ୍ତି ନାଇଁ ଦେଖିଲି 50 ଟଙ୍କା, 100 ଟଙ୍କା ଦେବାଟା। ମୁଇଁ ଅମକର ନାଚେ, ମୁଇଁ ସୁଣ୍ଡିଆ ନିବାରଟା, ମୁଇଁ ଲୋଅର ନିବାରଟା, ବେଟର ନାଚ, ବୋଲି ବୋଲି। ସତେ କି? ଇତି ବୋଲେ ଦେଲେ ଆଜ୍ଞା, ଏତ୍କି ହେଇଗଲା। ହଁ, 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 ହଁ। ସକାଳ ପାଇବା ହିସାବ କରବେ 3000 ରହେ। ଆଚ୍ଛା, ଆଚ୍ଛା, ଆଚ୍ଛା। ପସନ୍ଦ କରଲା ବୋଲି କରି ତ ଦେଲା ନାଇଁ? ପ୍ରଶଂସା କରଲା ଆଜ୍ଞା, ନହେଲେ ତମେ କହିଲେ କି ନରଙ୍ଗପୁର ରଖି ଦେତେ। ଯେ ଏବେ ଆର୍ ସେନ୍ତି ଆଗେ ରେଲା ବେ ଆଜ୍ଞା, ଏବେ ଆର୍ ଏବେ ଏନ୍ତି ଆର୍ ଏବେ ଏନ୍ତି ନାଇଁ ଯେ, ଇ ସାଟା ଫାଟା ନାଟୁଆ ମାନକେ ଡରାଇବା ଆର୍ ଖେଦବା ଆଜ୍ଞା। ଆଚ୍ଛା, ଆଚ୍ଛା, ଆଚ୍ଛା। ଛାଡ଼ିକରି ପଳାଇବା। ଠିକ୍, ଠିକ୍। ଏନ୍ତି ଡକାଇ ଦେବା ଯେ ପିଲାମାନେ। ହଁ, ହଁ। ହଉ, ହେଲେ ବହୁତ ବଢିଆ ଲାଗଲା ଆଜ୍ଞା, ତମର ସାଙ୍ଗର କଥାବାର୍ତ୍ତା, ତମର ସାଙ୍ଗର ଆଲୋଚନା। ତ ଲାଷ୍ଟ ଟାଇମ ଆର୍ ଗୋଟେ ଖଙ୍ଗାର ଗୀତ ଗୋଟେ ହେଇଯାଉ ତମର କାଏ ଆଜ୍ଞା? ନାଇଁ, ନାଇଁ, ଦଶମତର ଗୋଟେ ଗୀତ ହେଇଯାଉ ଆଜ୍ଞା। ଓଇ ପେଟାହାଣ୍ଡି ତାର ମା କେ ମାରବା ଦେଲେ ବୋଲେ। ହଁ, ଠିକ୍ ଅଛି, ଏଟା ଗୋଟେ ହେଇଯାଉ ଆଜ୍ଞା। ତ ଲମ୍ବା ହେଇଯାଇଛେ ନେ, ଏଦି ଆଜ୍ଞା, ଏଇ। ହଁ। ବୀର ଦଶମତ ଖଙ୍ଗାର, ଓଇଲେ ବାହାର ବୀର ଦଶମତ ଖଙ୍ଗାର। ପାପଡ଼ାହାଣ୍ଡିରେ ଘର ଦଶମତ, ଦାରୁଣା ବେଡ଼ାରେ ଘର ଦଶମତ ନାମ ମୋର। ଧାରଣା ବେଳାରେ ଘର ଦଶମତ ନାମ ମୋର, ବୀର ଦଶମତ କଙ୍ଗାର। ଅଇଲେ ବାହାର ବୀର ଦଶମତ କଙ୍ଗାର। ବୀର ପଣ୍ଡେ ଛାଲୁଥାଇ କାତି କଣ୍ଡା ନ ଲାଗଇ। ଧରି କାଞ୍ଜରି କାତି ଅଣ୍ଟାରେ ବାନ୍ଧି ଘୁରତି ବୀର ଦଶମତ କଙ୍ଗାର ଅଇଲେ ବାହାର। ଏନ୍ତି ମିଶା କବାଟା ବୋଲୁନ ଭାବଟା। ପାପଡ଼ାହାଣ୍ଡିରେ ଦଶମତ ଯେ ମିଲିଲା, ପୋଲିସ ଥାନାରେ ଯାଇ ପ୍ରବେଶ ହୋଇଲା। 10 ଟଙ୍କା ଦିଅ ଆଜ୍ଞା ମଦ ଖାଇବି ବଇଲା। ଧାରଣା ବେଡ଼ିଆ ଦଶମତ ଜାଣିଥିବ କି ବଇଲା। ଆଜ୍ଞା, ମୋର୍ 10 ଟଙ୍କା ଦିଅ, ମୁଇଁ ମଦ ଖାଇବାର ଅଛି। ହଁ, ନେ, ଖାଅ, ନେ। ତାକର ଭିତରେ ତ ଅଛି ବେ। ଥାନା ଅଫିସର ଶୁଣି ଆନନ୍ଦ ହଇଲା। 10 ଟଙ୍କା ନେଇ ମଦ ଖା ତେବେ ରେ ବଇଲା। ଦେଖ ରେ ବାବୁ, ମଦ ଖା, ମାତ୍ର ବାଟେ ଘାଟେ ତୁଇ ଦୁର୍ନୀତି କାମ ନାଇଁ କର, ଲୋକେ କିଛି କଲି କଜିଆ ନାଇଁ କରବି। ହଁ, ହଁ। ବଡ଼ ରୂପ ଯଦି ଆଜି ଆଟା ହେ। ହଁ। ବୋଲଲା ମାନେ ସେ ଶୁନେ। ହଁ ଆଜ୍ଞା, ବୋଲା, ଟଙ୍କା ଧରିକି ପଲେଇଲା। ଟଙ୍କା ଧରିକରି ଦଶମତ ତହୁଁ ଚାଲିଗଲା। କାପେନି ବାଟି ସାଲେ ଯାଇଣ ମିଲିଲା। ପୁଲି ମଦ ବେଗି ଦେ ରେ ପୁତା, ଶୁଣ୍ଢି ମିର୍ଗାନ କହିଲା। ପୁଲି ମଦ ନ ଦେଲେ ରେ ତୋର ପ୍ରାଣ ଯିବ ବୋଲେ ବୋଲଲା, ଆଜ୍ଞା, ଖାଇ କାଟା ଖାଇ ଗଲା ନେ। ଆଜ୍ଞା, ଦେବି ଆଜ୍ଞା, ବୋଲା, ଗିଲାସ ଗିଲାସ ଦେଇଦେଲା ତାକେ। ମଦ ଖାଇକରି ଦଶମତ ଗରବ ହଇଲା। କାର୍ଲା ପୁଲିଆ ବାଘ ପରି ଆଟରେ ପଶିଲା। ହଁ। କାରାପାନ ଗୋଟେ ଦେ ରେ ପୁତା ଦୁକାନୀ ବୋଇଲା, ରେ ଦୁକାନୀ, କାରାପାନ ଗୋଟେ ଦେ। ଆର୍ ତୁଇ ବାସ କର, ପାନ ଖାଇ ଖାଇ ପାନ ପତର। କାରାପାନ ବୋଲେ ନେ। ଆଇ ତାକେ ଫୋନ ଏନ୍ତି ଡରାଇ ଦେଲା। ଯଦି ନାଇଁ ଦେଲି ବୋଲେ ଦେଖ, ବୋଲଲା ନେ। ଆଇ ଭୟ କରଲା ମାନେ ଆଜ୍ଞା, ଆଇ ଗୋଟେ ପାନ ଗୋଟେ ଦେଇଦେଲା, ଆର୍ ଗୋଟେ ଦୁଇଟା ଦେଇଦେଲା ପାନ ନେ। ହଁ, ହଁ। ପାନ ଖାଇ ଦଶମତ ତହୁଁ ଚାଲିଗଲା। ବିଜା ପୁଲିଆ ବାଘ ପରି ଆଟରେ ପଶିଲା। ହଁ। ଏନେ ତେନେ ଦେଖି ବୀର ତହୁଁ ଚାଲିଗଲା, ହଲଦୀ ପସରାଟାରେ ଯାଇଣ ମିଲିଲା। ଏଡ଼ିକି ସମୟ ତାର ପେଟାହାଣ୍ଡିର ମା ବୁଲୁଥିଲା ହାଟ ଭିତରେ। ହଁ, ହଁ। ପେଟାହାଣ୍ଡି ପରଶୁରମା ଯାଉଥିଲା, ଦଶମତଙ୍କ ଗୋଡ଼ରେ ବୁଢ଼ୀ ଅଳପ ମାଣ୍ଡି ଦେଲା। ହଁ। ଦଶମତ କଙ୍ଗାର ତାକୁ ରାଗ ହେଲା, କୋନ୍ ଗାଁର ପୁଥା ବୁଢ଼ୀ ବଲିଣ ବୋଲି ପଚାରିଲା। ରେ କାଣି ତୋର ଆଖି ଫୁଟା ଗଲି କି ଗୋ? ଗଡ଼ିଆ ସାମାଟା ଦେଲୁ। ଏରେ ବାବୁ, ଅଲପ ତ କେନି ଗୋଡ଼େ ଚାଲା ହେଲା। ଏତିକା ତୋର ଗୋଡ଼ ଭଙ୍ଗା ଗଲି କି କାଇ ନେ? ଏଇ ତାହେଲେ ଖୁର୍ଲି। ଯାହା ଲାଗଲା ଆଜ୍ଞା, ତମର ଯେନ୍ ଇ ଗୀତ ଗାଇବାର ଅଛି ନାଇଁ କି? ଆଜ୍ଞା, ଆଜ୍ଞା। ତମକେ ଆକ୍ଚୁଆଲି ଜସ୍ ଟେକବାର ଅଛି। ଏଇ, ଜସ୍ ଟେକବାର ସବୁ। ସତ୍ କି ନାଇଁ? ବାୟତ ଫାୟତ କିସ। ହଁ, ସବୁ ଜସ୍ ହେଲେ ଯାଇକରି ନାଇଁ କି ତମେ ଆର୍ ଭଲସେ ଗାଇ ପାରବା, ଯାହା ମୁଇଁ ଅନୁଭବ କରିବି। ନାଟ ଭିତରେ ବଟା ଦାଅ ହେଲେ ବସିଲା ହେଲେ ଗୀତ ନା ଆସେ, କି ନାଚବା ଲୋକ ମାନକେ ନା ଆସେ, ଲଗେ ଲଗେ ରହିଲେ, ହଁ। ଆର୍ କଣ୍ଠ ସ୍ୱର ବଢ଼ତେ ଯିବା, ଆର୍ ସାହସ ବଢ଼ତେ ଯାଏସି। ଠିକ୍ ହେ, ଠିକ୍ ହେ। ଉଜୁଆ ବାଟଲେ କାଏ କାଏ ଆଜକର ବୋରି ଏତରେ ସି। ହଏ, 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 ହଏ। ଯେନ୍ କବିତା ମାନେ ଗାଉ ଗାଉ ପର୍ ନାଇଁ କି ଅଟୋମେଟିକ ପଳେଇ ଆଇତରେ। ପଳେଇ ଆଇତରେ, ତାର ମନେ ମନେ ଆପେ ଆପେ ଆଇତରେ ସେ। ହଏ, ହଏ। ଭିତରେ। ହଏ, ହଏ, ହଏ। କଳାକାର ଲୋକ ତ ଆଜ୍ଞା, ମାନେ ମନ କରି କରି କୋନ୍ କୋନ୍ ଲୋକର ବୋରି ହେସି ଆଜ୍ଞା, ଦେନ୍ତି ବରଲେ ତା, ଦେନ୍ତି କରଲେ ତା, ଏନ୍ତି ଗୋଟେ ଗୀତ କନେ କରଲେ ତା ବୋଲା ଲାଗି ଯାଇସି ଆମକେ। ହଁ, ହଁ, ହଁ। କମଲୁ ଗଉଡ଼। ଆଜ୍ଞା। ନାଇଁ କି? ହଁ, ହଁ। ସେ ବାହାର ବାଟା ପଦେ ଶୁଣାଇ ଦେଗା। ହଁ, ହଁ। ଏଇପରି ପେଟାହାଣ୍ଡି ଘରେ କମଲୁ ଗଉଡ଼ ଜମି ବନ୍ଧା କରିବାକୁ ଆସିବା ମାର୍ଗରେ କିପରି ବୋଲନ୍ତେ ରମ୍ଭ ବର୍ଣ୍ଣନା। କମଲୁ ଗଉଡ଼ ଏଲା ବାରରେ, କମଲୁ ଗଉଡ଼ ଏଲା ବାରରେ, କମଲୁ ଗଉଡ଼। ଜମି ବନ୍ଧା କରି ଯିବି ଏପରି ମନେ ଭାବି, ଜମି ବନ୍ଧା କରି ଯିବି ଏପରି ମନେ ଭାବି। ଚାଲେ ଧୀର ଧୀର କାଏ କମଲୁ ଗଉଡ଼, ଏଲା ବାର କାଏ କମଲୁ ଗଉଡ଼। ଧୀରେ ଚାଲିଗଲା ପେଟାହାଣ୍ଡି ଘରେ ହେଲା, ଧୀରେ ଚାଲିଗଲା ପେଟାହାଣ୍ଡି ଘରେ ଗଲା। କର ଯୋଡ଼ି ମଥିରାମ କଲା ବିଚାର କାଏ କମଲୁ ଗଉଡ଼, ଏଲା ବାରରେ ଏ କମଲୁ ଗଉଡ଼। ସମୟ ବି ତ ବହୁତ ହେଇଗଲା ଆଜ୍ଞା। ଆଜ୍ଞା। ତ ଆର୍ ବେଶୀ ଆର୍ ତମକେ ହଇରାଣ ନାଇଁ କରବେ। ଆଜ୍ଞା। ତ ଦର୍ଶକ ବନ୍ଧୁ ମାନେ, ଦେଖଲା ଆମର ଗୁରୁ ମନର ସଙ୍ଗେ ଡିସ୍କସ୍ କରବାଟା, କଥାବାର୍ତ୍ତା ହେବାଟା, ଆର୍ ତାକର ଇ ଯେନ୍ ପେଟାହାଣ୍ଡି ନାଟ ବିଷୟରେ ବି ଆମେ ବହୁତ ବଢ଼ିଆ ଭାବରେ ବୁଝେଇ କରି କହିଲେ ଗୁରୁ ମନ। ତ ନାଇଁ, ତ ନାଇଁ, ଏଟା ତ ନାଟ ଅଛି, ଏ ଭିତରେ ତ ତ ଆମର ସମୟ ବି ଅଭାବ, ତାର କାଛେ କ୍ଷମା ଚାହିଁବୁ। ତ ପୁଣି ଦେଖା ହେବୁ ଆଉର ଗୋଟେ ନୂଆ ଭିଡିଓ, ନୂଆ କଣ୍ଟେଣ୍ଟ ନେଇକରି। ବିଦାୟ ଦିଆ। ଜୟ ହିନ୍ଦ। ନମସ୍କାର, ନମସ୍କାର।